ରାଧେ ରାଧେ, ଜୟ ଶ୍ରୀକୃଷ୍ଣ, ସର୍ବମଙ୍ଗଳମୟ ହରି। ଭଗବାନ ସମସ୍ତଙ୍କର୍ ମଙ୍ଗଳ କରୁନ୍, ସମସ୍ତଙ୍କୁ ଭଲ୍ କରି ରଖୁନ୍। ଦେଖୁନ୍, ଇଟା ମୁଇଁ ବାହାର୍ କରିଛେଁ ମିଠା ଟିକେ ବନାମି ବୋଲିକରି। ମଇଦା ଗିନେ ବାହାର୍ କରିଛେଁ, ଅମୁଲ ଚାର୍ ଭାଗର୍ ଭାଗେ ଗିନାର, ଆଉ ଚିନି ବି ଚାର୍ ଭାଗର୍ ଭାଗେ। ତା ପିସ୍ତା ବାଦାମ ଟିକେ କାଟିକି ରଖିଛେଁ, ଇଲାଚି ଟିକେ ରଖିଛେଁ କାଟି କୁଟା କରି। ଆଉ ଗାଈ ଘିଅ, ଗାଈ ଘିଅ ବୋଲେ ଓମଫେଡ଼, ଅମୁଲ ଘିଅ ବାହାର୍ କରିଛେଁ, ଓମଫେଡ଼ ଭିନେଗର। ଆଉ ଏଟା ଗୁରସ୍ ଟିକେ ପୁରା ଫୁଟେଇ ଫୁଟାକି କମ୍ କରିକି ରଖିଛେଁ, ସର୍ ସୁରା ସବୁ ଅଛେ ସେଥି। ପୁରା ମରେଇ ନାଇଁ ଦେଇ, ରାଉଡ଼ି ବାଗି ନାଇଁ କରିଦେଇନ, ଟିକାକର୍ ପାଣି ଅଛେ। ଦେଖୁନ୍, ଏଟା କଢ଼େଇ ବସେଇଦେଲି ଆଉ 2 ଚାମଚ ଘିଅ ଦେଇଛେଁ, ବେଶୀ ନାଇଁ ଦେଇ, ଲାଗଲେ ପଛେ ଫେର୍ ଦେମା। 2 ଚାମଚ ଘିଅ ଦେଲି ଆଉ ଏଟା ଭାଜ୍ମି। ସିମ୍ କରିକି ରଖିଛେଁ। ଏଟା ପ୍ରଥମ କରି ହାଇରେ ବସେଇଦେଲି, ତାପରେ ଟିକେ ସିମ୍, ଘିଅଟା ହେଟା ଲାଗିଗଲା ଇ ସବୁଆଡ଼େ, ସିମ୍ କରିକରି ଭାଜୁଛେଁ। ଦେଖୁନ୍, ଏଟା ଘିଅଟା ନାଇଁ ଲାଗଲା ବାଗି ଲାଗଲା ଯେ ଆଉ 2 ଚାମଚ ଦେଇ ଦଉଛେଁ। ଏଟା ଦେଖୁନ୍, ଘିଅ ଟିକେ ନାଇଁ ଲାଗଲେ ଭଲ୍ ନାଇଁ ଲାଗେ। ଦେଖୁନ୍, ଏଟା ଘିଅଟା ଦେଇକରି ଫେର୍ ପୁରା ସିମ୍ରେ ଭାଜୁଛି, ନହେଲେ ପୁଡ଼ିଯିବା ନା। ଖାଲି ଟିକେ ସେଣ୍ଟ ଦେଲା ବାଗି, ଟିକେ କଞ୍ଚା ଅଂଶଟା ତାର୍ ମରିଯିବା, ହେତ୍କି ଯାକେ। ଏଟା ଦେଖୁନ୍, ହେଇଗଲା, ଆଉ ବେଶୀ ନାଇଁ ଭାଜେ, ହେଇଗଲା ଏଟା। ତାପରେ ଗ୍ୟାସ୍ ବନ୍ଦ କରିଦେଲି। ଗ୍ୟାସ୍ ବନ୍ଦ କରିଦେଲେ ବି ଏଟା କଢ଼େଇରେ ଟିକେ ଏନ୍ତାକି ଭାଜ୍ମା, ନହେଲେ। ତାପରେ ପିସ୍ତା ବାଦାମକେ ଏଟା ଦେଇ ଦେଇଛେଁ, ତାର୍ ସାଙ୍ଗେ ମିଶିଯିବା, ଟିକେ ଟିକେ ଭାଜି ହେଇଯିବା, ଗରମ ହେଇଯିବା ବୋଲିକରି। ଆଉ ଏଟା ଘାଣ୍ଟି ଦେଇଛେଁ। ତଳକେ ଉପରେ ଆନଲିନ। ଦେଖୁନ୍, ଟିକେ ଥଣ୍ଡା ହେଇଗଲା, ହାତେ ଧରି ହେଲା, ତାପରେ ଇଟା ସବୁ ସାନୁଛେଁ। ଚିନି ଯେନ୍ ଗୁଣ୍ଡ କରି ରଖିଥିଲି, ଦେଖୁନ୍, ଏଟା ସାନି ଦଉଛେଁ, ଭଲକି ମିଶିଯିବା ଯେନ୍ତା। ମଇଦାଟା ଟିକେ ଗୁଠଲା ଗୁଠଲା ନାଇଁ ରହେବା ବୋଲି ଚିନିକେ ଆଘ ସାନି ଦଉଛେଁ, ହାତ ଧରିକି ସବୁଆଡ଼େ ଦେଖୁନ୍ ସମାନ କରି ସାନି ଦଉଛେଁ। ତାପରେ ଇଲାଚିକେ ଦେଇଦେଲି। ଇଲାଚି ହେଟା ଚୁପା ଛଡ଼େଇକି ଖାଲି ରଖିଦେଇଥିଲି, ଗୁଟା ଗୁଟା ଥିଲେ ଗୁଟେ ପାଟିରେ ବାଜିଲେ ଭଲ୍ ଲାଗ୍ବା ବୋଲିକରି। ଆଉ ଦେଖୁନ୍, ଏଟା ସବୁକେ ହେଟା ସାନି ସାନି ଦେମି। ତାପରେ ଅମୁଲକେ ହେଟା ଦେମି, ଅମୁଲକେ ବି ହେନ୍ତା ସାନି ଦେମି। ଦେଖୁନ୍, ପୁରା ସବୁକେ ଯେନ୍ତା ସମାନ କରି ସବୁଆଡ଼େ ମିଶବା, ସେନ୍ତା କରି ଖାଲି ସାନି ଦେମା। ସବୁକେ ସାନି ସୁନା ଦେଇକରି ଗୁଟଳା ଗୁଟେ ବି ନାଇଁ ରହେବା ଯେନ୍ତା, ହେନ୍ତା ସାନି ଦଉଥିମା ହେନ୍ତା ପୁରା। ତାପରେ ଇଛେନ୍ ଇଟା ଯେନ୍ ରଖିଥିଲି ଗୁରସ୍କେ ମରେଇକରି ପୁରା, ରାବଡ଼ି ତ ପୁରା ନାଇଁ କରି, ଟିକେ ପାଏନ୍ ପାଏନ୍ ଥିଲା, ସରକେ ଆଗ ଦେଇ ଦଉଛେଁ, ଭଲ୍ ମିଶିଯିବା ବୋଲିକରି। ଟିକେ ଏନ୍ତା ଚିଟକି ଚିଟକି ଦେଲେ ସବୁ ମିଶିଯିବା। ଏଟା ଥିଲା 2 ଚାମଚ ବାଗିର୍ ଥିଲା। ଟେବୁଲ୍ ଚାମଚରେ 2 ଚାମଚ, ଟି ଚାମଚରେ 4 ଚାମଚ ହେବା, ଟେବୁଲ୍ ଚାମଚରେ 2 ଚାମଚ ହେବା। ସବୁକେ ଦେଇଦେମି, ସବୁ ମାପ ଚୁପ କରିକି ଏଟା ମୁଇଁ ରଖିଛେଁ, ସବୁକେ ଦେଇଦେମି। ଏଟା ତାର୍ ମାପ ପୁରା ଠିକା ଠିକ୍ ସବୁ ହେବା ଏତ୍କିଟା। ଆଉ ଯଦି ରାବଡ଼ି ବନେଇକି ନାଇଁ ରଖ୍ବେ ହେଲେ ବି ଗୁରସ୍ 2 ଚାମଚ, ଖାଲି ଗୁରସ୍ ଦେବେ ହେଲେ 2 ଚାମଚ ଦେବେ, ବେଶୀ ନାଇଁ ଦେବେ, ବେଶୀ ଦେଇଦେଲେ ପାଣି ହେଇଯିବା ଏଟା। ତାପରେ ସବୁ ସାନି ସୁନା ଦେଲି, ଆଉ ଏଟାକେ ଘିଅ ଟିକେ ଦେଇ ଦଉଛେଁ, ପ୍ଲେଟ୍ରେ ପକାମି। ଆଉ କମ୍ ଟିକେ କରିଛେଁ ତ, ହେଥିର୍ ଲାଗି ମୁଇଁ ସେ ବର୍ଫି ଟ୍ରେ ତ ଆଉ ବାହାର୍ ନାଇଁ କଲିନ, ଏଇ ଛୋଟ୍ ପ୍ଲେଟ୍ରେ ନ ଦେଇଦେମି। ଦେଖୁନ୍, ଏଟା ପୁରା ଶୁଖା ଶୁଖା ଦିଶୁଛେ, କିନ୍ତୁ ଶୁଖା ନାଇଁ ହୁଏ। ପୁରା କରିଦେମି ହେଲେ ଦେଖୁନ୍, ପୁରା ଠିକ୍ ଠାକ୍ ହେଇଯିବା। ଦେଖୁନ୍, ଫେର୍ ଉପରକେ ସବୁ ତେଲ ବାହାରି ଆଏବା, ଘିଅଟା ବାହାରି ଆଏବା, ସମାନ ହେଇଯିବା। ଭାଜ୍ଲା ଗରମ ଥିଲାରେ କିଛି ମିଶାବ ନାଇଁ, ପୁରା ଥଣ୍ଡା ହେଇଯିବା, କଢ଼େଇରେ ଛୁଇଁ ହଉଥିବା, ଛୁଇଁ ହଉଥିବା, ହେତ୍କିରେ ସବୁ ମିଶାବେ। ଆଉ ଏଇଟା ଚିହ୍ନା ଦେଇଦେବା, ଏତେ ବାହାର୍ ନାଇଁ କରୁ ଇହାଦେ, ଏଇଟା ଚିହ୍ନା ଦେଇଥିବା। ଯଦି ଚିହ୍ନା ନାଇଁ ଦେବେ ହେଲେ ସେଟା କାଟ୍ଲା ବେଳକେ ଗୁଣ୍ଡ ଗୁଣ୍ଡ ହେଇଯାଏସି। ଦେଖୁନ୍, ସବୁଟା କାଟିକିରି ଏଇଟା ଏନ୍ତାକି ଚିହ୍ନା ଦେଇଦେବା। ଦେଖୁନ୍, ଏଇଟା ଚିହ୍ନା ନାଇଁ ଦେଇଥିଲେ ପଛେକା ଟିକେ ଠିକ୍ ନାଇଁ ହୁଏ, ଚିହ୍ନା ଦେଇ ଦଉଛେଁ ଏଟାକେ। ଦେଖୁନ୍, ସବୁକେ ଏନ୍ତା କାଟିଦେମା, ବର୍ଫି ସାଇଜ୍ର ପୁରା କାଟିଦେମା। ଛୋଟ୍ ଛୋଟ୍ ଖଣ୍ଡ କରିଛେଁ, କାଏଁ ବୋଇଲେ ମିଠା ଆଜିକାଲି କେହି ବେଶୀ ଖାଇବାର୍ ଲାଗି ମନ୍ ନାଇଁ କରନ୍, ହେଥିଲାଗି ଛୋଟ୍ ଛୋଟ୍ ଖଣ୍ଡ କରିଛେଁ। ମେନ୍ଲି ଏଟା ପୂଜା କରବାର୍ ଲାଗି ମୁଇଁ କରସିଁ ସବୁଦିନ, ହପ୍ତାରେ ଦିନେ ଯେକୌଣସି ମିଠାଟା କରସିଁ। ଆଉ ଘରୋଇ ମିଠା ଏନ୍ତା କରସିଁ, ଯେନ୍ଟାକି ବେଶୀ ଖର୍ଚ୍ଚା ନାଇଁ ହୁଏ, ଘରେ କରିହେବା, ଗାଉଁଲି ଗାଁରେ ବି ଜଣେ କରିପାରବା। ଘରମାନକେ ଏନ୍ତା ଜିନିଷ ତ ପ୍ରାୟ ରହୁଛେ, ଏନ୍ତା କରିହେବା ବୋଲି ମୁଇଁ ଏନ୍ତା କରସିଁ, ଏନ୍ତା କରି ଏନ୍ତା ଜିନିଷ ଗୁଡ଼ା କରସିଁ ଆଉ ଦେଖାସିଁ ବି। ମୁଇଁ ଘରେ ବି ପ୍ରାୟ ଏନ୍ତା ଜିନିଷ କରସିଁ, ବେଶୀ ହାଇ ଫାଇ କିଛି ନାଇଁ କରେ। ଦେଖୁନ୍ ଇଟା, ଏନ୍ତା ଜିନିଷ ମଇଦା ଟିକେ ଘରେ ପ୍ରାୟ ସମସ୍ତେ ରଖୁଛନ୍, ଅମୁଲ, ଚିନି, ଘିଅ, ଇଟା ତ ସମସ୍ତଙ୍କ ଘରେ ବାହାରୁଛି। ଦେଖୁନ୍, ଇଟା ଘଣ୍ଟେ ରଖିଦେଲି, ଫ୍ରିଜରେ ନାଇଁ ରଖି, ଖରା ଦିନ ହେଲେ ଫ୍ରିଜରେ ରଖିଥିତି। ଇଟା ତ ଟିକେ ଟିକେ ଶୀତ ପଡ଼ଲାନ, ଫେର୍ ସନ୍ଧ୍ୟା ବେଳେ ଇଟା କରିଛେଁ, ସନ୍ଧ୍ୟା ଦେଇ ସାରିଲି କରିଛେଁ, ହେଥିଲାଗି ଫ୍ରିଜରେ ରଖବାକେ ନାଇଁ ପଡ଼ଲା। ଦେଖୁନ୍, ପୁରା ସେଟିଂ ହେଇଯାଇଛେ, କିଛି ଅସୁବିଧା ନାଇଁ। ଦେଖ, କାଟିଦେଲେ ବି କାଟି ହେଇଯାଉଛେ, ଟିକେ ସାଇଜରେ ନାଇଁ କାଟି ହେଇଥିଲେ କାଟି ଦଉଛେଁ ଆଉ ବାହାର କରିଦଉଛେଁ। ଦେଖୁନ୍। ପୁରା ବଢ଼ିଆ ଆରାମସେ ଉଠି ଯାଉଛେ, ତଳେ ବି ନାଇଁ ଲଟକି, ଟିକେ ପୁରା ବଢ଼ିଆ ହେଇଛେ। ଖାଇବାର୍ ଲାଗି ଭଲ୍ ଲାଗ୍ସି ପୁରା ଏଇଟା। ପୂଜା ଭୋଗ ଲଗାଲେ ତାପରେ ଆମେ ଖାଏମୁ। ଏଇଟା ରଖିଦଉଛେଁ, ସବୁ ଖଣ୍ ଖଣ୍ କରି ବାହାର କରି କରି ଏଇଟା ଗୋଟେ ବାଉଲରେ ରଖିଦଉଛେଁ। ଆଉ କେନ୍ତା ଲାଗଲା କହେବେ। ମୋର୍ ଚ୍ୟାନେଲ୍କେ ଯେନ୍ ନୂଆ କରି ଆସିଛନ୍, ସବସ୍କ୍ରାଇବ୍ କରୁନ୍, ଫୁଲ୍ ୱାଚ୍ କରୁନ୍, ଫ୍ୟାମିଲି ଫ୍ରେଣ୍ଡ ସାଙ୍ଗେ ସେୟାର କରିଦଉନ୍। ଆଉ ଫେସବୁକ୍ରେ ଯେନ୍ ମାନେ ଦେଖୁଛନ୍ ବି ଲାଇକ୍ କରୁନ୍, ଫଲୋ କରୁନ୍, କମେଣ୍ଟ କରୁନ୍। ଦେଖୁନ୍, ଏଇଟା ହେଇଗଲା ମୋର୍ ଭୋଗ, ରଖିଦେଲି। ଆପଣମାନେ କରି ଖାଇ ଦେଖୁନ୍, ଭଲ୍ ଲାଗଲା ନାଇଁ ଲାଗଲା କମେଣ୍ଟ କରବେ। ରଖୁଛେ, ବାଏ।